ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ଭ୍ଲଗ୍‌ରେ। ଆଉ ଆଜ୍ ହେଇଗଲାନ ଦିନ, ଏଟା ବୁଧବାର ଏ, ତ ଏଇଟା ମୁଇଁ ମୁଢ଼ି ସାନିଛେଁ ସକାଲ ବେଲେ, ମୁଢ଼ି ଆଉ ମିକ୍ସଚର୍ ଇ ସବୁ। ତ ନନି ଛୁଆ ଆଉ ସମସ୍ତେ ସାନିଛୁଁ। ଆଜକା ମୁଢ଼ି ନ ନାସ୍ତା ହେଇଯାଉଛେ ଆମର୍। ତ ନାସ୍ତାରେ ଇଟା ଅଛେ, ଆଜ୍ କିଛି ନାସ୍ତା ବନେଇନି, କାଏଁ କହିଲେ ଆଜ୍ ଆମର୍ ତି ଲାଇନ୍ ହିଁ ନିନ, କଟିଂ ହେଇଯାଇଛେ। ଆଉ ରାତିନୁ ଧୁକା ପାଏନ୍ କଲା ବହୁତ ଜୋରସେ, ବର୍ଷା ହେଲା ମଙ୍ଗଳବାର ଦିନ ରାତି। ତ ସକାଲେ ଏଇଟା ବୁଧବାର ହେଲା, ତ ବୁଧବାର ଦିନେ ପୁରା ଆଜ୍ ଏଖେନ୍ ଏଇଟା ସକାଲୁ ଲାଇନ୍ ହିଁ ନି ତ ବେଲେ ଚୁଲିରେ ରନ୍ଧା ବଢ଼ା ହେଲା, ଟିକେ ଲେଟ୍ ହେଇଗଲା। ଆଜ୍ଞା ବି ଖାଇକିରି ଯିସନ୍, ତ ତାଙ୍କେ ଖାନା ଦେବାର୍ ଲାଗି ଯେନ୍ତା ବି ଟିକେ ଜଲ୍ଦି ଦରକାର ବେଲେ ଟାଇମ୍ ହେଇଗଲା ହଡ଼ବଡ଼ ତଡ଼ବଡ଼ ନ। ବେଲେ ଆଜ୍ ମୁଇଁ ବହୁତ ଛୋଟିଆଟା ଭିଡ଼ିଓଟା ବନଉଛେଁ ଆପଣମାନଙ୍କର ଲାଗି ଖାସ୍, କାଏଁଯେ ଗ୍ୟାପ୍ କରଲେ ଟିକେ ବିଲକୁଲ ବି ଭଲ୍ ନି ଲାଗେ, ସେଥିଲାଗି ମୁଇଁ ଭିଡ଼ିଓଟା ବନେଇ ଦେସି କହିଲି। ଆଉ ଏଇଟା ମୁଢ଼ି ସାନିକିରି ମୁଇଁ ଏଇଟା ଖାଉଛେଁ। ନନି ଛୁଆ ବି ସିଆଡ଼େ ସାନିଛନ୍, ସେ ବନେଇଛନ୍, ମୁଇଁ ସର୍ଟରେ ଦେବି ଆପଣମାନକେ, ଆଉ ଦେଖିବେ ଆପଣମାନେ ବି ସର୍ଟରେ। ତ ଏଇନେ ମଞ୍ଚୁରିଆନ୍ ବି ବହୁତ ଇଚ୍ଛା ଥିଲା ଖୁବ୍ ଦିନୁ, ତ ମଞ୍ଚୁରିଆନ୍ ବି ବନା ହେବା ସନ୍ଧ୍ୟା ଟାଇମ୍‌ରେ। ତ ଏଇଠାନେ ନନି ଛୁଆ ଏଇଟା ମଞ୍ଚୁରିଆନ୍ ଲାଗି ସବୁ ଆରେଞ୍ଜ କରିଛେ। ଆଉ ଆଡ଼ା କୋବି ଥିଲା ତ, ପତ୍ତା କୋବି, ସରି, ବନ୍ଧା କୋବି ଯେନ୍ ପତ୍ତା ବାଲା, ତ ସେଇଟା ଏଇଟା ଟିକେ ସେ କୁରି କରି ବନା ହେଇଛେ। ତ ଆରାରୁଟ୍ ପାଉଡର ଦେଇକରି ଏଇଟା ପୁରା ସବୁ ମିକ୍ସ କରିକରି ତେଲ୍ ଥି ଏଇଟା ଛନା ହଉଛେ। ତ ମଞ୍ଚୁରିଆନ୍ ବନାବାର ସହି ତରିକା ଏଇଟା ଏ। ତ ମୁଇଁ ସର୍ଟରେ ବନେଇଥିଲି, ଏଇଟା ଆପଣମାନକେ ଟିକେ ସେୟାର କରିଦଉଛେ। ଆଉ ଇନେ ଦେଖୁନ୍, ମୁଇଁ ସବୁ ମାନକେ ଯେନ୍ do ବନା ହେଇଛେ, ସେଟାକେ ସବୁ ଛାନି ଦଉଛେ। ଆଉ ଛାନି ହେଲା ପରେ ଦେଖୁନ୍, ଗୋଟେ ଜାଗାରେ ରଖିଦେବି। ଆଉ ବହୁତ ସାରା ପୁରା ପାଞ୍ଚଟା ଛଅଟା କୋବି ପୁରା ମାନେ କଲା ପରେ ହିଁ ଏତ୍କି ହେଇଛେ। ତ ବହୁତ ଲାଗ୍ସି, ମାନେ ଟିକେରେ ହୁଏନି। ଆଉ ଆମର ତ ଖାଇବାର୍ ଲୋକ୍ ସମସ୍ତେ ଅଛନ୍ ନା, ତ ଚାର୍ ଚାର୍ଟା ପିସ୍ ଖାଇଲେ ବି କାଫି, ମାନେ ଚାର୍ ଚାର୍ଟା କହିଲେ ବି। ତ ନନି ଛୁଆଟା ତାର୍ ବାପାକେ କହିଥିଲା ସବୁ ଆନିଦେବ ବାପା କହିକିରି, ତ ସୋୟା ସସ୍, ଟମାଟର, ଚିଲି ସବୁଥିର ସସ୍ ଆନି ଦେଇଥିଲା। ଆଉ ଏନେ କପ୍ସିକମ୍ ବି ଥିଲା। ତ ଏନେ ହାଲକା ସା ବନାଲା, ବହୁତ କମ୍ ବନାଲା, ଆଉ ଫିର୍ ବାକିଟା ପରେ ବନାବି କହେଲା। ତ ଦେଖୁନ୍, ବହୁତ ହି ବଢ଼ିଆ ବନିଥିଲା, ଏତ୍କି ଟେଷ୍ଟି, ଏତ୍କି ଟେଷ୍ଟି ଯେ କହନ୍ତନି। ଆଉ ଏତ୍କି ଟେଷ୍ଟି ତ ପୁରା ମାନେ ସେ ଦୁକାନ ମାନକେ ଯେନ୍ ରଖିଥିସନ୍, ସେମାନଙ୍କରଟା ବି ଭଲ୍ ନି ଲାଗେ। ତ ଆମରଟା ହେତ୍କି ଟେଷ୍ଟ ଲାଗୁଛେ। ତ ଆପଣମାନେ ଘରେ ଏନ୍ତା ବନେଇ ପାରବେ, ଆଉ ବହୁତ ଟେଷ୍ଟ ଲାଗୁଛେ। ଆଉ ଏନ୍ତା ବନେଇକିରି ଖାଉନ୍, ବହୁତ ଭଲ୍ ଲାଗ୍ବା, ବଢ଼ିଆ ଲାଗ୍ବା। ତ ଏନେ ମୋର୍ କପଡ଼ା ବି ଶୁଖି ଯାଇଥିଲା ନ, ତ କପଡ଼ା ଟିକେ ବି ଆନି ଆସି କହିଲି। ଏଖେନ୍ ପବନ ମାନେ ଦଉଛେ, ପୁରା ପୋଡ଼ି ଦଉଛେ ସବୁ। କ୍ଲିପ୍ ମାନେ ଉପରେ ଅଧା ରହିଯାଇଛେ, ତ କ୍ଲିପ୍ ମାନେ ବି ନି ଚିପେଇ ବେଲେ ଆଉ ଏଟା ରଖିଦେସି ସେ। ତ ଇନେ ଦେଖୁନ୍, ସିଆଡ଼େ ମାଛ୍ ବୁଲାବାର୍ ଲାଗି ଆନିଛନ୍। ତ ମାଛ୍, ଛୋଟ୍ ଛୋଟ୍ ମାଛ୍। ଆଜ୍ ଏନ୍ତା ଇନ ତ ବୁଧବାର ଏ ବେଲେ ମା କହେଲେ କି ରଖିଦଉଁ କହିକିରି, ବାବୁ ବି ଖାଏସି, ଅଲଗା ଦିନ ତ ଖାଏନି। ତ ବହୁତ ଛୋଟ୍ ଛୋଟ୍ ମାଛ୍ ଆନିଥିଲେ ଜଣେ କିଏ ଗୁଟେ ବୁଲାବାର୍ ଲାଗି ଆମର୍ ଗାଁର ପାଖର୍। ତ ସେଟା ମା ଆଉ ହେଟା ମନ୍ କରିଛନ୍ ଯେହେତୁ ରଖ କହିଲି ମୁଇଁ, ତ ତାମାନେ ରଖ୍ଲେ। ଆଉ ତାମାନେ ପଇସା ମାନେ ପାଇଛନ୍ ନା, ଭତ୍ତା ପଇସା ଏଇଟା ବେଲେ ମୁଇଁ ନ ଦେଇଦେବି କହିଲେ, ଆଉ ତାମାନେ ଦେଲେ ହେଟା ଅଧା କିଲୋ। ତ ହାଫ୍ କିଲୋ ଇଟା ରଖିଦେଲେ ମା। ଆଉ ଦେଖୁନ୍, ଆଉ ଏଇଟା ମୁଇଁ ଧୁଇ ଧୁଆ କରି ସଫା କରିକରି ପୁରା ହଲ୍ଦି ନୁନ୍ ସବୁ ସାନି ଦେଇଥିଲି, ଆଉ ମସଲା ବି ଇଆଡ଼େ ମୁଇଁ ବାଟି ଦେଇଛେଁ, ଗ୍ରାଇଣ୍ଡିଙ୍ଗ କରିଦେଇଛେଁ କହୁନ୍। ଆଉ ଅଧା ଇଟା ମୁଇଁ ଛୋଟ୍ ଛୋଟ୍ ମାଛ୍‌କେ ଟିକେ ଭାଜିକରି ରଖିଦେବି। ବାବୁ ଟିକେ ମସଲା ଦିଆଟା ଏତେ ପସନ୍ଦ ନି କରେ, ଆଉ ଇ ଟାଇପ୍‌ରଟା ଏତେ ଖାଏନି ବେଲେ ଇଟା ମା ଆଉ ଲାଗି ସବୁ ବନେଇ ଦଉଛେଁ। ଦେଖୁନ୍, ଛୋଟ୍ ଛୋଟ୍‌ଟା ପୁରା। ଆଉ ଏନ୍ତାନ ବନାଲେ ବହୁତ ବଢ଼ିଆ ଲାଗ୍ସି, ଟେଷ୍ଟ ଲାଗ୍ସି ଛୋଟ୍ ମାଛ୍‌କେ। ଆଉ ଏଇଟା ଟିକେ ଲଟପଟ ଟାଇପ୍‌ର ଥିବା, ମସଲା ମସଲା ଟିକେ ଟିକେ, ଆଉ ହେଟା ଭଲ୍ ଲାଗ୍ସି। ତ ପାତଲ ଗୁଡ଼ାକୁ ମୁଇଁ ସବୁ ପୁରା ବିଲେଇ ଦଉଛେଁ। ଦେଖୁନ୍, ସିଝି ଗଲାନ ଭିତରେ ବେଲେ ଆଉ ଟିକେ ଦେଇକିରି ଢାପିଦେବି। ତ ଏଇନେ ଦେଖୁନ୍, ମୋର୍ ମାଛର ବେସର, ମାଛ ବେସର ଯେନ୍ ଛୋଟ୍ ମାଛର ତ ବହୁତ ହି ଟେଷ୍ଟି ଲାଗ୍ସି। ଛୋଟ୍ ମାଛ୍ ଏଖେନ୍ ଖରା ମାସେ ଛୋଟ୍ ଛୋଟ୍ ମାଛ୍, ଚିଙ୍ଗରା, ଇ ସବୁ ଜିନିଷ୍ ମାନେ ବହୁତ ଭଲ୍ ଲାଗ୍ବା, ଟେଷ୍ଟ ଲାଗ୍ବା। ଆଉ ଏଇନେ ମୁଇଁ ଫେର୍ ଢାପିଦେଲି। ତାରପରେ ଦେଖୁନ୍, ହେଇଗଲା ଟିକେ ଲଟପଟିଆ ଟାଇପ୍‌ର। ଆଉ ଏଇଟା ଭାତରେ ବି ଖାଇପାରବେ ପୁରା ଆରାମସେ, ଟିକେ ଟିକେ ସମସ୍ତଙ୍କେ ହେଇଯିବା। ଆଉ ଇ ମାଛଟା ବେଶୀ ଖାଇଲେ ବିଲକୁଲ ଭଲ୍ ନି ଲାଗେ। ଆଉ ମୁଇଁ ବି ତ ଏତେ ପସନ୍ଦ ନି କରେଁ, ଫିର୍ ବି ଖାଏସି, ହେନ୍ତା କିଛି ନାଇଁ ଯେ, ଟିକେ କେତେ ଖାଇଦେସି, ଆଉ ନି ହେଲେ ବି ଚଲବା। ତ ହେତ୍କି ମତେ ଇଣ୍ଟରେଷ୍ଟ ନି ଲାଗେ ମାଛର। ବଡ଼୍ ମାଛ୍ ପଛେ ବେଶୀ ଖାଏସି, ତ ହେନ୍ତା। ତ ଇନେ ଦେଖୁନ୍, ରନ୍ଧା ବଢ଼ା ମୋର୍ ସରିଗଲା। ତାରପରେ ଇନେ ଦେଖୁନ୍, ବାପା ଆଉ କାଁ କରୁଛନ୍ ଯେ। ତ ଇନେ ଦେଖୁନ୍, କୁକୁଡ଼ା ଛୁଆମାନେ ସବୁଟା ନୂଆ ବାହାରିଛନ୍। ନୂଆ କହିଲେ କାଣା କି ଛୋଟ୍ ଛୋଟ୍ ଛୁଆ ବହରେଇଛନ୍। ଆଉ ମାନେ କୁକୁଡ଼ା ଦୁଇଟା ନ ଖାଲି ଅଛନ୍। ତ ଇଟା ସବୁ ବାପାର ଆନ୍ଥ, ତାଙ୍କର୍ ନାଥି ଭଲ୍ ସୁଝିଛନ୍, ତ ତାମାନେ ରଖିଛନ୍। ଇଟା ଦେଖୁନ୍। ତ ନୂଆ ବାହାରିଛନ୍ ବେଲେ ଇଟା ଦେଖୁନ୍, ବାପାର ବୁଦ୍ଧି କାଁ କରୁଛନ୍ ଯେ କୁକୁର୍ ଛୁଆମାନକେ ମାନେ ପାଖ୍କେ ଦେଇ ଦଉଛନ୍ ବେଲେ ସେ ଚାବୁଛନ୍ ପୁରା ଜୋର୍ ସେ, ଆମର୍ ଛୁଆମାନକେ ନେଇ ଯାଉଛନ୍ କହି। ନି ଆବାର୍ ରେ। ଆରେ। ଜିଦ୍ ଧରି ପଲଉଛ। କୁକୁରା କାନ୍ ଛାକୁଛୁ? କୁକୁରା 5 କେଜି ନି ବାହାରେ, ଛେଲି 5 କେଜି ନି ବାହାରେ। କାଣା ଭେଲା ହଉଛ ଗୋ? କୁକୁରା ଦେଖୁଛେ। ଇରା ଖେ। ଆଏ? ଖେ ଠିକ ରଖିଲା। ଦିଅ, ପିଠା ଦିଅ, ଦେଖୁ ଟିକେ ରଖ। କାହିଁ ଗୋ ଚାବି ଦେବେ? ଡରବେ ଗୋ। ଛେଲ୍ କେ ଟିକେ ହେବଲା ସି। ଯା। ମା ଭୁସ୍କି। ଛେଲ୍ କେ। ଛେଲ୍ କେ ଦେଖୁ। ତ ଇନେ ଦେଖୁନ୍, ହସି ହସି ପୁରା ନି କହୁଁ ତ ମୋର୍ ଶଶୁରର ବୁଦ୍ଧି। ତ ଇନେ ଛେଲ୍ କେ ବି ହେନ୍ତା ଦଉଥିଲେ, ମାନେ ପାଖ୍କେ ନଉଥିଲେ, ତ ସେ ଭାଗିଦେଲା ସିଆଡ଼େ। ତ ଇ କୁକୁଡ଼ା ଛୁଆମାନେ କାଁ ହେଇଛେ କି, ମୋର୍ ଛୁଆକେ ନେଇଯିବା କହେସନ୍ କି କାଣା ଯେ ସେ ମାଇ ମାନେ ପୁରା ଜୋର୍ ସେ ଚାପସନ୍ ସେ କୁକୁର୍ ଛୁଆମାନକେ। ବଏଲେ ହେଟା, ବାପା ହେଟାକେ ହେନ୍ତା କରୁଥିଲେ। ତ ହେଥିଲାଗି ଇଟା ନନି ଛୁଆ ଇଟା ସୁଟ୍ କରିଛନ୍, ଭିଡ଼ିଓ ବନେଇଛନ୍। ତ ଆଜିର୍ ବ୍ଲଗିଂଟା ଇ ସବୁରେ ଥିଲା। ବହୁତ ଛୋଟିଆଟା ମୋର୍ ବ୍ଲଗ୍, ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକିରି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗଲା ହେଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରବେ। ଆମର କେତେ ସାରା କୁକୁଡ଼ା ଛୁଆ ଅଛନ୍ ଦେଖୁନ୍ ଆପଣମାନେ। ବିଶ୍ୱାସ ନି କରବେ, ମୋର୍ ଶଶୁର କୁକୁଡ଼ା, କୁକୁର୍, ଛେଲି, ଗାଏ, ବଲଦ୍ ଇ ସବୁ ତାଙ୍କର ବହୁତ ପ୍ରିୟ। ତ ଆଜିର୍ ବ୍ଲଗିଂଟା ଏତ୍କିରେ ଏଣ୍ଡ କର୍ମା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ। ନେକ୍ସଟ ଭିଡ଼ିଓରେ ଦେଖା ହେମା।